ଜୁହାର, ଜୟ ମା ସମଲେଇ। ଆଉ ଦେଖ, ଇଟା ସକାଲର୍ ଟାଇମ୍ ହଉଥିଲା, ଆଉ ମୁଇଁ ଇଟା ଗାଧି ବୁଡ଼ି କିରି ପଲେଇ ଆଇଛେଁ। ଆସ୍ଲି, ତାରପରେ କ୍ରିଷ୍ଣା ଲାଗି ଟିଫିନ୍ ବନାବାର ଅଛି, କାଏଁଯେ କି ସେ ଆଜ୍ ନୁ ସ୍କୁଲ ଯିବା। ଆଉ ବନେ 4-5 ଦିନ ସ୍କୁଲ ନାଇଁ ଯାଇ, ତାର୍ ଦେହେଁ ବହୁତ ଖରାପ ଥିଲା, ଆପଣମାନେ ତ ଜାନିଛନ୍। ତ ହେଥିଲାଗି ମୁଇଁ ତାହାକେ ସ୍କୁଲ ନାଇଁ ପଠଉଥାଇ, ଟିକେ ଭଲସେ ଖାଉ ପିଉ, ତାପରେ ଯାଇକିରି ସ୍କୁଲ ଯିବା ବୋଲି। ତ ତାର୍ ଆଗରୁ ମୁଇଁ ଆପଣମାନଙ୍କୁ ଦୁଇ ଚାରିଟା ପ୍ରଶ୍ନର ଉତ୍ତର ଦେଇ ଦଉଛେଁ, ଯେନ୍ଟା କି ଦୁଇ ଚାରି ଲୋକ୍ ପଚରେଇଥିଲେ। ଆଉ ସମସ୍ତେ ତ ମୋର୍ ବିଷୟରେ ସବୁ ଜାନିଛନ୍, ବାକି ନା ନୂଆ ନୂଆ ଭ୍ୟୁଅର୍ ମାନେ, ଯେନ୍ ମାନେ କି ନୂଆ ନୂଆ ଜୁଡ଼ି ହେଇକିରି ଆସିଛନ୍, ଫେସବୁକ୍ ଆଡ଼ୁ ବି ବହୁତ ଲୋକ୍ ଆସିଛନ୍ ୟୁଟ୍ୟୁବ୍ ଦେଖବାର୍ ଲାଗି, ତ ସେମାନେ ସବୁ କଥା ନାଇଁ ଜାନବାର୍। ତ ହେଥିଲାଗି ଦୁଇ ଚାରି ଲୋକ୍ ପଚରିଥିଲେ ମତେ, "ଦିଦି, ତମେ କାଏଁ ଜାତିଅ, ତମର୍ ମା ଘର୍, ତମର୍ ଶାଶ୍ ଘର୍ କାଣା?" ବୋଲିକରି। ବାକି ଆଜକା ମୁଇଁ ଫୁଲ୍ ଡିଟେଲ୍ସ ଆପଣମାନଙ୍କୁ ବତେଇ ଦଉଛେଁ। ଯେନ୍ ମାନେ ଜାନିଛନ୍ ତ ଭଲସେ ଜାନିଛନ୍, ଯେନ୍ ମାନେ ନାଇଁ ଜାନି ତାକର୍ ଲାଗି। ମୋର୍ ମା ଘର୍ ହଉଛେ ଗଡ଼ପୋଷ, ଯେନ୍ଟା କି ସମ୍ବଲପୁର ଡିଷ୍ଟ୍ରିକ୍ଟରେ ପଡ଼୍ସି। ଆଉ ମୋର୍ ଶାଶ୍ ଘର୍ ହଉଛେ ସରିଆ, ଯେନ୍ଟା କି ଷ୍ଟେଟଟା ହଉଛେ ଛତିଶଗଡ଼, ଆଉ ଜିଲ୍ଲାଟା ପହେଲା ରାୟଗଡ଼ ଥିଲା, ବାକି ଏଥର ବିଲାଇଗଡ଼ କି କାଣା ଗୁଟେ ହେନ୍ତା ହେଇଛେ, ମୁଇଁ ଭଲସେ ଟିକେ ନାଇଁ ବି ଜାନି ପାରବାର୍। ତ ତାରପରେ କିନି ମୋର୍ ଜାତିଟା ବୈଷ୍ଣବ ଜାତି ଆଉଁ ଆମେ। ଆଉ ଆମର୍ ଇନ କେତେ ଲୋକ୍ ଦାସ ଲେଖାସନ୍, କେତେ ଲୋକ୍ ବୈରାଗୀ ବି ଲେଖାସନ୍, ବାବା ବି ଲେଖାସନ୍ କେତେ ଲୋକ୍। ତ ହେନୁ ଜାନି ପକେଇଥିବେ। ଆଉ ଆମେ କେତେ ଭାଇ ବହେନ୍ ବୋଇଲେ ଆମେ ଦୁଇଟା ଥିଲୁ, ବାକି ଇହାଦେ ମୁଇଁ ଏକଲା ଅଛେଁ, ବାବୁ ଖରାପ ହେଇଗଲାନ। କାନ୍ଥି ମାନକେ ବିନା ପିଟି କରି କପଡ଼ା ଲାବାର୍କେ ଚାହୁଁଛନ୍ ବେଲେ ଇଟା ଗୁଟେ ବେଷ୍ଟ ପ୍ରଡକ୍ଟ ଏ। ଆଉ ଇଟା ଦେଖ, ଜାଗା ଜହ ନାଇନ ବେଲେ ଇ ଡବା ମାନକେ ସିଓର କିନବେ। ଅଣ୍ଡା ରଖବାର୍ ଲାଗି ବେଷ୍ଟ ଜିନିଷ୍ ହଉଛେ ଇଟା, ଯେନ୍ଟା କି ଫଟା ଟୁଟାର ଡର୍ ନାଇଁ। ଫ୍ରିଜରେ ତୁନ୍ ଶାଗ୍ ରଖବାର୍ ଲାଗି ଇଟା ହଉଛେ ବଢ଼ିଆ ଏୟାର ଟାଇଟ୍ ଡବା। ଇଟା ହଉଛେ ଛଅଟା ପିସ୍, ଯେନ୍ଟା କି ସବୁ ରଖି ହେବା, ଯାହା ବି ରଖିପାର। ଏଥିରେ ଚାହା ଆଉ ଚିନି ରଖବ, ଅଲଗା ଜିନିଷ୍ ନାଇଁ। ଆଉ ଇଟା ଦେଖ, ଇଟା କିନି ରୁଟି ବି ମାନେ ସେକି ହେବା, ଗ୍ୟାସରେ ଫୁଲେଇ ହେବା, ଆଉ ପାତଲଘଣ୍ଟା ବାଇଗନ୍ ବି ପୁଡ଼େଇ ହେବା। ଇଟା ମାନେ ସବୁ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ ମୋର୍ ପ୍ରଡକ୍ଟରେ, ଟେକ୍ ପ୍ରଡକ୍ଟରେ। ଆପଣମାନେ ଯାଇକିରି ପ୍ରଡକ୍ଟ ମାନେ ଦେଖିପାରବେ। ସବୁନୁ ବେଷ୍ଟ ଜିନିଷ୍ ମାନେ ଆପଣମାନଙ୍କୁ ମୁଇଁ ଭାବିକରି ଦେସିଁ, ଯେନ୍ଟା ମତେ ଦରକାର ଥିସି, ମତେ ଲାଗ୍ସି ଆପଣମାନଙ୍କୁ ବି ଦରକାର ଥିବା, ହେ ହିସାବରେ ମୁଇଁ ଇ ଜିନିଷ୍ ମାନେ ଦେସିଁ। ଛୋଟ୍ ଛୋଟ୍ ଜିନିଷ୍ ନେଇକେ ଏନ୍ତା କିଚେନ୍ର ମାନେ ଆମର୍ ଲାଗି ବହୁତ ମାନେ ସହଜ ବୁତା ହେଇଯିସି। ମାନେ ରୁଟି ସେକବାଟା ଯେନ୍ତା, ପାତଲଘଣ୍ଟା ପୁଡ଼ାବାରଟା ଯେନ୍ତା, ଇଟା ମାନେ ବହୁତ ଛୋଟ୍ ଛୋଟ୍ ଜିନିଷ୍ ଏ, ବାକି କିନି ବହୁତ ବଡ଼୍ ବଡ଼୍ କାମ୍ କରସି। ଇଟା ଦେଖ, ଆମର୍ ବାବୁ କିନି ଇଟା ଠିକ୍ ମୁଇଁ ବନଉଥିଲି ପରଠା, କ୍ରିଷ୍ଣା ଶୁଇଥିଲା ଆଉ ବାବୁ ଉଠିଗଲା। ତ କ୍ରିଷ୍ଣା, ମୁଇଁ ଭାବୁଥିଲି ଦୁହି ଛୁଆକେ ପହେଲା ସବୁ କାମ୍ କରିଦେସିଁ ଉଠାମି ବୋଲି, ଲେକିନ୍ ମୋର୍ ଚୁଟକୁଟା ଦେଖ ଇଟା ଉଠିଗଲା, ଆସିକିରି ଘିଁସରି ଘିଁସରି ଇଥର ପଲେଇ ଆଉଛେ ମୋର୍ ନିକେ ରନ୍ଧା ଘରକେ। ଆଉ ରନ୍ଧା ଘରେ କିନି ମତେ କିନି ସତ୍ କହେମି, ଛୁଆମାନେ ରନ୍ଧା ଘରକେ ଆସ୍ଲେ ଟିକେ ଡର୍ ଲାଗ୍ସି। କେତେବେଲେ କେନ୍ କଥା, ଗ୍ୟାସ୍ଥି ରାନ୍ଧୁଛୁଁ, କୁକର୍ ମାନେ ବସଉଛୁଁ, କେତେବେଲେ କେନ୍ କଥା ହେବା ଯେ କି ଜାନିଛି, ତ ମତେ ବହୁତ ଡର୍ ଲାଗ୍ସି। ବାକି କାଁ କରବ, ଇ ଟାଇମ୍ରେ ଦେଖବାର୍ ଲୋକ୍ ନାଇଁ, ତ ବାବୁ ଆମର୍ ଘେଁସରି ଘେଁସରି କିରି ବି ପଲେଇ ଆଉଛେ। ଆଉ ଜଣେ କି ବି ପାପୁ କରିକିରି ବଇସ୍ତା କଲେ ଥୋଡ଼ି ନା ହେବା କେଁ। ଏଥର ଘେଁସରି ଜାନଲାନ ମାନେ ସେ ତାକେ ଛାଡ଼ବ, ଯେନ ଛାଡ଼ଲେ ବି ସେ ପଲେଇ ଆଏବା। ତ ପଲେଇ ଆଏଲା ତ ମୁଇଁ ତାହାକେ ଫିର୍ ପାପୁ କଲି। ଆଉ କାନ୍ଦସି ବି ଏଥର ବହୁତଟି, ମାନେ ମସ୍ତ ଖେଲୁଥିବା ଖେଲୁଥିବା ମତେ ଦେଖିଦେବା କି ତାର୍ କାନ୍ଦବାରଟା ଷ୍ଟାର୍ଟ ହେଇଯାଇସି। ଆଉ ଆମର୍ ବାବୁ ଆଉ ନିନି ଲାଗି ରାକ୍ଷୀ ବି ପଲେଇ ଆସ୍ଲାନ। ରାକ୍ଷୀ ପୁନି ଯେହେତୁ 9 ତାରିଖ ଏ, ତ ଆପଣମାନଙ୍କୁ ଦେଖଉଛେଁ, ଦେଖ ଏଇଟା। ଆଉ ଏଇଟା କିଏ ପଠେଇଛେ ସେଟା ବି ବତେଇ ଦଉଛେଁ, ତାଙ୍କର୍ ଆଇଡିର ନାଁ ମେନସନ୍ କରି ଦଉଛେଁ ଇନ। ଇନଷ୍ଟାଗ୍ରାମ ଆଇଡିର ନାଁ ହଉଛେ କ୍ରିଏଟିଭ୍ କ୍ରାଫ୍ଟର ଶ୍ୱେତା କହିକିରି, ଆଉ ସମ୍ବଲପୁରୀ ଶ୍ରୀଙ୍ଗାର କହିକିରି ତାକର୍ ଫେସବୁକ୍ ଆଉ ୟୁଟ୍ୟୁବର ନାଁ ଏ। ବହୁତ ଆଫୋର୍ଡେବଲ୍ ପ୍ରାଇସ୍ରେ ସମ୍ବଲପୁରୀ ଜୁଏଲାରୀ ଆଉ କ୍ରାଫ୍ଟ ଆଇଟମ୍ ମାନେ ତାକର୍ ନେ ମିଲସି, ତ ଆପଣମାନେ ଅର୍ଡ଼ର କରି ପକାବେ ଯଦି ଯାହାକେ ପସନ୍ଦ ଅଛି। ଇହାଦେ ରାକ୍ଷୀ ପୁନି ବି ଆସ୍ଲାନ ଦେଖ, ଆଉ କେତେ ବଢ଼ିଆ ତାପନେ ନିଜେ ତିଆରି କରିଛନ୍। ବାକି ସେ କହୁଥିଲେ କି କିନି ମାନେ ଟିକେ ଟାଇମ୍ ନାଇଁ ହେଇପାରବାର୍ ବୋଲି, ମୁଇଁ ଟିକେ ଭଲ୍ ଭଲ୍ ଡିଜାଇନ୍ କରି ନାଇଁ ପାରବାର୍ ଦିଦି ବୋଲିକରି। ବାକି ଫିର୍ ବି ସେ ଯେତ୍କି କରିପାରିଛନ୍ ପଠେଇଛନ୍। ବାକି ଆପଣମାନେ ଯଦି ଅର୍ଡ଼ର ଦେବେ ବୋଲେ ଆପଣମାନେ ବି ଘରେ ଥାଇକିରି ତାକର୍ନୁ ଦରବ୍ ମଗେଇ ପାରବେ, ଆଉ ସେ ଆପଣମାନଙ୍କର ହିସାବରେ ଆପଣମାନଙ୍କୁ ପଠେଇ ପାରବେ। ତ ଦେଖ, ଏଇଟା ଆଦିତ୍ୟ କ୍ରିଷ୍ଣା ନାଁ ବି ଲେଖା ହେଇଛେ। ଆଉ ଇଥର ମୁଇଁ ରାକ୍ଷୀ ପୁନିରେ ନା, ସବୁ ରାକ୍ଷୀ ପୁନିରେ ତ ମୋର୍ ମନ୍ ଦୁଃଖ ଥିସି, ଇଥର ମୋର୍ ମନ୍ ଖୁସ୍ ଅଛି, କାଏଁଯେ କି ମୋର୍ କ୍ରିଷ୍ଣା, ମାହି, ନିମା, ମେଘା, ମାନେ ତାକର୍ ଲାଗି ଗୁଟେ ଭାଇଟେ ପଲେଇ ଆସ୍ଲା, ଯାହାକେ କି ସେମାନେ ରାକ୍ଷୀ ବାନ୍ଧବେ। ତ ତାକର୍ ଲାଗି ମୁଇଁ ବେଶୀ ଖୁସି ଅଛେଁ। ଆଉ ବାକି ଟାଇମ୍ରେ ତ ମୁଇଁ ମୋର୍ ଲାଗି ବହୁତ ଦୁଖୀ ଥିଲି, ଆଉ ଅଛେଁ ବି। ଇହାଦେ ଟିକେ ଦୁଃଖ ବି ଲାଗ୍ସି କି କାଶ୍ ମୋର୍ ଭାଇଟା ବି ଥିତା, ମୁଇଁ ବି ରାକ୍ଷୀ ବାନ୍ଧତି ବାକି। ଆଜିକା କଥା ପଦେ କହୁଛେଁ ଆପଣମାନଙ୍କୁ, ଯେତେବେଲେ ମୁଇଁ ଭାଇ ଜଉତିଆ କରେଁ କି ଯେତେବେଲେ ମୁଇଁ ରାକ୍ଷୀ ପୁନି ଆସେ କିନି, ହେ ଟାଇମ୍ରେ ମୋର୍ ଭାଇ ବହୁତଟେ ଉସ୍ନା କହେ, ବହୁତଟେ, କାଣା କହେମି ଆଉ, ମାନେ ଲାଗେ ତାହାକେ ତିହାର୍ ପଲେଇ ଆଏଲା ବାଗିର୍। ପୁରା ବାହାରିକିରି ଗାଧି ବୁଡ଼ି ସକାଲୁ ଉଠିକିରି ତାହାକେ ରାତି ଝୁମା ନାଇଁ ଲାଗେ କି କାଏଲ୍ ସକାଲେ ଆମର୍ ତନୁ, ଦିଦି ନାଇଁ କହୁଥିସି ମତେ। ଆମେ ବର୍ଷେ 1.5 ବର୍ଷର ଛୋଟ୍ ବଡ଼୍ ଥିଲୁ କିନି, ବେଲେ ଆମର୍ ତନୁ, ତନୁ ବୋଲେ, ଏ ଠେନୁ ବୋଲେ, ଏ ହନୁ ବୋଲେ, ମାନେ ବିରିଝାଏ ମତେ ବହୁତଟେ। ତ କିନି ସେ କହେ କି ଆମର୍ ତନୁ ମତେ ରାଖୀ ବାନ୍ଧବା କାଏଲ୍ ସକାଲୁ, ଆଉ ବୋଲିକରି କିନି ବଢ଼ି ପୁରା ଉଠିକିରି ଗାଧେଇ ବୁଢ଼ିକରି ରେଡ଼ି ହେଇଯିବା। ମତେ ଏଖେନ୍ ବି ତାର୍ ସେ ହାତ୍ ସୋର୍ ଆଏସି, ଯେନ୍ ରାଖୀ ବାନ୍ଧଲା ପରେ ମୁଇଁ ସେ ହାତ୍ ମାନେ ଯେନ୍ତା ଦିଶସି ନା, ହେଟା ଇହାଦେ ବି ସୋର୍ ଆଏସି ମତେ। ତାର୍ ଯେନ୍ ତରାକେ ସିନ୍ତା କରିକିରି ଯେନ୍ କୁରି ହେବାରଟା, ହେଟା ବି ସୋର୍ ଆଏସି ମତେ ବହୁତ୍। ଆଉ ତାର୍ ମୁଡ଼ି କିନି ସବୁବେଲେ ତେଲ୍ ସର୍ ସର୍ ଥାଏ, ସବୁବେଲେ ତେଲ୍ ଲଗଉଥିଲା। ଆଉ କିନି ଏନ୍ତା ତେଲ୍ ଲଗାବା ଯେ କିନି ସାଇଡ଼୍ ସାଇଡ଼୍ରେ ପୁରା ଓହ୍ଲୁଥାଏ, ହେତ୍କି ତେଲ୍ ଲଗାଏ। ଆଉ ପାଉଡ଼ର୍ର ବି କମି ନାଇଁ ହଉଥାଇ, ସବୁବେଲେ ପାଉଡ଼ର୍ ବି ଲଗାଏ। ତ ହେ ସବୁ ଜିନିଷ୍ ଏଖେନ୍ ମୁଇଁ ଇନ ଭଏସ୍ ଓଭର୍ ଦଉଛେଁ, ବାକି ମୋର୍ ଆଖି ଆଗରେ ନା ପୁରା ସେ ଦୃଶ୍ୟଟା, ସେ ଜିନିଷ୍ଟା ପୁରା ମାନେ କାଣା କହେମି, ଆମେ କହି ନାଇଁ ପାରବାର୍ ହେନ୍ତା ଦିଖି ଯାଉଛେ। ତାର୍ ବିନା ଏକ୍ ଦିନ୍ କାଣା 1 ମିନଟ୍ ରହି ନାଇଁ ପାରେ ବାଗିର୍ ଲାଗୁଥିଲା। ବାକି ଦେଖ, ତାର୍ ବିନା କେତେ ବରଷ୍ ପଲେଇଗଲା। ତ ହେନ୍ତା ହେସି, ଯିଏ ଗଲା ସେ ସରଲା କହେସନ୍। କେତେ ଦିନ୍ ଆମେ ଭାବମା? ସମୟଟା ଗୁଟେ ଏନ୍ତା ଜିନିଷ୍ ଏ ଯେ ନା ସବୁ ଜଖମ୍କେ ଭରି ଦେସି, ଆଉ ହେଟା ସତ୍ କଥା ଏ। ଯଦି ଭରି ନାଇଁ ପାରତା କିନି ବେଲେ ଆଏଜ୍ ଲୋକ୍ ଜଣେ ମରଲେ ଆଉ ଜଣେ ବି ତାର୍ ସାଙ୍ଗେ ମରି ଯାଏତା। ଏନ୍ତା ବଢ଼ିଆ ସେ ଯେନ୍ତା ଆମର୍ ଚଲିଛେ ଖାନା ପିନା, ରହନା ସହନା, କିଛିଟା କାଏଁଥିର୍ କମି ହେଇଛେ କହୁନ୍? ଜଣେ ମରିଗଲା ବାଦ୍ ବି ଆମେ ସେଇଟା ଫେର୍ କରୁଛୁଁ। ତ ସମୟ ଗୁଟେ ହେନ୍ତା ଜିନିଷ୍ ଏ, ସବୁ ମାନେ ଦୁଃଖକେ ନେଇଯାଏସି ସାଙ୍ଗେ। ତ ଖରାପ୍ ଲାଗ୍ସି, ଯେତେବେଲେ ମୁଇଁ ଇ ଜିନିଷ୍ଟା ଭାବସିଁ ନା, ମତେ ବହୁତ ବହୁତ ଖରାପ୍ ଲାଗ୍ସି। ହେଥିର୍ଲାଗି ମୁଇଁ ସବୁବେଲେ ଇ ଜିନିଷ୍କେ କହେବାର୍କେ ନାଇଁ ଚାହେଁ। ବାକି ଆଜ୍ କଥା ପଡ଼ଲା, ରାଖୀ ପୁନି ବି ପାସ୍କେ ଆଉଛି, ତ କହି ପକାଲି। ତ ଇଟା ଦେଖ, ମୁଇଁ କିନି କଲରା ଆଜକା ଭାଜ୍ମି। ବଡ଼୍ ବଡ଼୍ଟା ଥିଲା, ଖରାପ୍ ହେଇଯାଇଥିଲା ନ ଦୁଇ ଚାରିଟା। ତ ଇଟାକେ ମୁଇଁ କିନି ଆରାରୁଟ୍ ପାଉଡ଼ର ଦେଇ ଦେଇଛେଁ, ପାଉଡ଼ର ମସଲା। ଏନ୍ତା କଲରା ଭଜା ଯେବେ ବି ଭାଜ୍ବ ନା, ତ ପାଉଡ଼ର ମସଲାରେ ଭାଜ୍ଲେ ହିଁ ଭଲ୍ ଲାଗ୍ସି। ଆଉ ଆରାରୁଟ୍ ପାଉଡ଼ର ଦେଇକରି, ଆଉ ଏନ୍ତା ସୋଜ୍ ବି ମସଲାରେ ମୁଇଁ ଭାଜ୍ସିଁ, ବାକି ସେଟା ଅଲଗା ଲାଗ୍ସି, ଇଥି ଟେଷ୍ଟଟା ଟିକେ ଅଲଗା ଲାଗ୍ସି। ବେସନ୍ ଟିକେ ବି ଦେଇ ଦେଇଛେଁ ଏଥି। ଆଉ ଇ ଫ୍ରାଏ ପ୍ୟାନ୍ଟା କେତେ ବଢ଼ିଆ ଦିଶଛେ ନାଇଁ କେଁ? ଆପଣମାନଙ୍କୁ ଦରକାର ବେଲେ କିନି ମୁଇଁ ଟ୍ୟାଗ୍ କରିଦେଇଛେଁ ପ୍ରଡ଼କ୍ଟ, ଯାଇକି ଦେଖି ପକାବେ। ଗିଲ୍ଠି କରେଇ ବି ଟ୍ୟାଗ୍ କରିଦେଇଛେଁ, ଗ୍ୟାସ୍ ଚୁଲ୍ହା ବି ଟ୍ୟାଗ୍ କରିଦେଇଛେଁ। ତ ଆପଣମାନେ ଦେଖିବେ ଆଉ ପ୍ରଡ଼କ୍ଟ ମନ୍କେ ଆଏବା ବେଲେ ପରଚେସ୍ ବି କରବେ। ତାରପରେ ଇଟା ଦେଖ, ମୋର୍ କଲରା ଚିପ୍ସ ହେଇଗଲା। ତାପରେ ମୁଇଁ ରାନ୍ଧୁଛେଁ ଆଜକା ପୁଇ ଭାଜି। ପୁଇ ଖଡ଼ା କହେସନ୍, ଆମର୍ ନ କିନି ଖାଲି ଲହ ଖଡ଼ା କହେସନ୍। ତ ସେଥିରେ କିନି ମୁଇଁ ଦେଇ ଦେଇଛେଁ ଆଲୁ ଟିକେ, ବାଇଗନ୍ ଟିକେ। ମୋର୍ ପାଖେ ମାଖନ୍ ନାଇଁ ଥାଇ, ମାଖନ୍ ନାଇଁ ଦେଇ। ମାଖନ୍ ଟିକେ ଦେଲେ ବି ଭଲ୍ ଲାଗ୍ସି, କଖାରୁ, ଜହ୍ନି ଇଟା ମାନେ ଦେଲେ ବି ଭଲ୍ ଲାଗ୍ସି। ବାକି ନାଇଁ ଥାଇ ବେଲକେ ଯେନ୍ଟା ଥିଲା ସେଥି ମୁଇଁ କାମ୍ ଚଲେଇ ଦେଇଛେଁ। ସେଥିର୍ଲାଗି ମୁଇଁ ବେସାର୍ ଟିକେ ବାଟି ଦେଇଛେଁ, ସୁର୍ସୋ, ଜିରା, ଲେସୁନ୍, ପିଆଜ୍, ଅଦା କରି। ଆଉ ସବୁ ତୁନ୍ ଶାଗ୍କେ ସିଝେଇ ଦେଇଥିଲି। ତାପରେ କିନି ମୁଇଁ ତେଲ୍ ଦେଇକିରି ପାତଲ୍ଘଣ୍ଟାକେ ଆଘ ଦେଇଦେଲି। ଆଉ ବେସାର୍ଟା କାଣା ହେସି, ଜହ ଭାଜି ହେଲେ ପିତା ଲାଗ୍ସି। ବରି ଟିକେ ବି ମୁଇଁ ଭାଜି ଦେଇଛେଁ, ବରି ଟିକେ ବି ଏଥି ପକେଇଦେମି। ବରିଟା ଅପସନାଲ୍ ଏ, ଆପଣମାନଙ୍କର ଇଚ୍ଛା ଥିଲେ ପକାବେ, ନାଇଁ ହେଲେ ନାଇଁ। ହଁ, ବନେଇକିରି ଦେଖିବେ ଏନ୍ତା, ମୁଇଁ ଯେନ୍ତା ବନେଇଛେଁ, ଆପଣମାନେ ଯଦି ଅଲଗ୍ ହିସାବରେ ବନାସନ୍ ବେଲେ। ଆଉ ତାର୍ପରେ ଇଟାକେ ମୁଇଁ ବଢ଼ିଆ ସେ ଭାଜିଦେଲି ମସଲାକେ, ଆଉ ତାପରେ ବଢ଼ିଆ ସେ ବେଲେ ବେସାର୍କେ ବେଶୀ ନାଇଁ ଭାଜି। ତାର୍ପରେ ମୁଇଁ ତୁନ୍ ଶାଗ୍ ପକେଇଦେଲି, ବରିକେ ବି ପକେଇ ଦେଇଥିଲି। ଆଉ ତାର୍ପରେ ରେଡ଼ି ହେଇଗଲା ମୋର୍ ପୁଇ ଭାଜି ଶାଗ୍, ମାନେ ଲହ ଖଡ଼ା ଶାଗ୍, ଆଉ ବହୁତ ଟେଷ୍ଟି ଲାଗୁଥିଲା। ଏଇଟା ମୋର୍ କଲରା ଭଜା ବି ରେଡ଼ି ହେଇଗଲା। ତ ହେନ୍ତା କଥା, ଆପଣମାନେ ବତାବେ, ଆପଣମାନଙ୍କର ଭାଇ ଅଛନ୍ କି ନାଇଁ ଯେ। ଆଉ ଯେନ୍ମାନେ ମାନେ ଭାଇ ନାଇନ, ସେମାନେ ବୁଝି ପାରୁଥିବେ ବିନା ଭାଇରେ ମାନେ କେନ୍ତା ଲାଗ୍ସି ରାଖୀ ପୁନି ଦିନଟାଟା। ମତେ ତ ବହୁତ ବହୁତ ଖରାପ ଲାଗ୍ସି। କାକାର ପୁଅଟେ ଅଛି, ବାକି କେବେ ଫୋନ୍ ନାଇଁ ଫାନ୍ ନାଇଁ, ବେଲକେ ମୁଇଁ ତାହାକେ, ସେ ନିଜେ ଭାବିକରି ବି ଆସ୍ତା ବେଲେ ହେତା, ବାକି ସେ ନିଜେ ଭାବିକରି ନାଇଁ ଆସେ ବେଲେ ମୁଇଁ ବି ନା କହେ ଆ କି ଯା ବୋଲି, ଖରାପ ଲାଗଲେ ବି। ତ ଏଇଟା ଦେଖ, ମୁଇଁ ସବୁ ହେଇଯାଇଥିଲା, ଏଇଟା ମୁଇଁ ବାଢ଼ି ଦଉଛେଁ ଭାତ୍ ତୁନ୍, ଖାଇଲା ଟାଇମ୍ ହେଇଯାଇଥିଲା ନ। ଆଉ କ୍ରିଷ୍ଣାକେ ତ ପହେଲା ମୁଇଁ ଖୁଏଇ ଦେସିଁ, ତାର୍ପରେ ଯାଇକିରି ନେଇକେ ଆମେ ଦୁହେଁ ଖାଏସୁଁ। ତାର୍ ବାପା ଦିନେ ଦିନେ ସାଙ୍ଗେ ଖାଏସନ୍, ନାଇଁ ତ ଦିନେ ଦିନେ ଲେଟ୍ରେ ବି ଖାଏସନ୍, ମୁଇଁ ଆଘୁ ଖାଏସିଁ। ଆଉ ଆଏଜକା ଯେନ୍ ନାଇଟିଟା ମୁଇଁ ପିନ୍ଧିଛେଁ, କେନ୍ତା ଦିଖୁଛେ ଆପଣମାନେ କମେଣ୍ଟ କରିକିରି ବତାବେ। ଆଉ ଇଟା କିନି ମୁଇଁ ମାର୍କେଟରୁ, ମାନେ ଲୋକାଲ୍ ମାର୍କେଟରୁ, ଯେନ୍ଟା କି ଆମର୍ ମା ଘର୍ ଯାଇଥିଲି ବେଲେ ମୁଇଁ ଆନିଛେଁ। ଆଉ ଇଟା କେତେ ଟଙ୍କା ଯେ ବି କହିଦଉଛେଁ, 150 ଟଙ୍କା ପଡ଼ିଥିଲା ଇଟା ମତେ ନାଇଟିଟା। ଆପଣମାନେ ବତାବେ 150 ଟଙ୍କାରେ ଅଛି କିନି ଭଲ୍, ବହୁତ ପୁରା ମାନେ କାଣା କହେମି, ସୁତି କପଡ଼ା, ବହୁତ ମୁଲାୟମ ଲାଗ୍ସି, ବହୁତ ମାନେ ଲୁତୁ ପୁତୁ ହେନ୍ତା ଟାଇପ୍ର କପଡ଼ା ଏ। ଇ ନାଇଟି ମାନେ ଆମର୍ ଇନ ଘିନବ ବୋଲେ 200, 250, 300, 400 ତକ୍ ବି କହେବେ, ଲେକିନ୍ ଆମର୍ ଆମର୍ ଗାଁନ କିନି, ଇ ନାଇଟି ମାନେ 150 ତକ୍ ବି ମିଲିଯିସି, 120, 130ରେ ବି ମିଲିଯିବା ପଟେଇ ଜାନଲେ। ତ ଇଟା ଦେଖ, ଆମେ ଆନି ଆଏଲନୁ ଭାତୁନ୍, ଆଉ ଯେତେବେଲେ ମୁଇଁ ଇନକେ ଆନଲି ନା, ଆମର୍ ନିନି ଯେନ୍ ଖଡ଼ା ନାଇଁ କେଁ ଲହର, ତ ସେଟାକେ ଖାଇ ବସଲା, ତ ଖା କହିଲି ତାକେ। ମୁଇଁ ନାଇଁ ଖାଏ କହିକିରି ନାଇଁ ଦେଇ ଖାଇଲା ଟାଇମ୍ରେ, ବାକି ମୋର୍ନୁ ଖାଉଥିଲା। ହେଲେ କାଁ କରବ, କ୍ରିଷ୍ଣା କିନି ହାତ୍ ନାଇଁ ଧୁଏ, ତ ସେ ହାତ୍ ନାଇଁ ଧୁଇକିରି କେନ୍ଟା ଛାପକି ଦେଲେ ନି ଅସ୍କଟ୍ ଲାଗ୍ସି ତାକେ। ମୁଇଁ କହୁଥିଲି, ବେଟା ଯା, ତୁଇ ଆଘୋ ହ୍ୟାଣ୍ଡ ୱାଶ୍ କରିକିରି ଆ, ତାପରେ ତୁଇ ଖାଏବୁ ମୋର୍ ସାଙ୍ଗେ ବୋଲିକରି। ଇଟା ଥିଲା ଆଜିର ଛୋଟେ ଭିଡ଼ିଓ। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ମୋର୍ ଭିଡ଼ିଓଟା ଭଲ୍ ଲାଗ୍ସି, ପ୍ଲିଜ୍ ଗୁଟେ ଲାଇକ୍ କରବେ, ଆଉ ପ୍ରଡ଼କ୍ଟ ଯାଇକରି ଦେଖବାଟା ନାଇଁ ଭୁଲବେ। ମୋର୍ ଭିଡ଼ିଓକେ ଛିଁଦେବେ ବେଲେ ଭ୍ୟୁ ପ୍ରଡ଼କ୍ଟ କହିକିରି ଅପସନ୍ଟେ ଆସ୍ବା ଲେଫ୍ଟ ସାଇଡ଼୍ରେ, ସେନୁ ଯାଇକରି ଦେଖବେ। ଆଉ କିନି ଯାହାକି ଯେନ୍ଟା ମନ୍ ଲାଗ୍ବା ବେଲେ କିଣବେ ବି। ତ ଚାଲୁନ୍, ଭିଡ଼ିଓକେ ଏଣ୍ଡ କର୍ମା, ରଖୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ। ଟାଟା।